ଯେତେବେଲେ ଜଣକର ପାରାଲିସିସ୍ ହଉଛେ, ପହେଲା କିଛି ଦିନ, 5ରୁ 7 ଦିନ ଯେତେବେଲେ ହସ୍ପିଟାଲ ଟ୍ରିଟମେଣ୍ଟ ସରି ଯାଉଛେ, ତାର ପରେ ସେମାନଙ୍କର ଲାଗି ସବୁନୁ ଇମ୍ପୋର୍ଟାଣ୍ଟ ଅଛେ ଘରେ କେନ୍ ହିସାବେ ତାଙ୍କର ରିହେବିଲିଟେସନ ଚାଲୁଛେ। ବହୁତ ଜଣକର ପାଖେ ରିହେବିଲିଟେସନର ସୁବିଧା ନାଇଁ ଥାଏ। ଯେନ୍ ମାନଙ୍କର ବି ଥିସି, ଗୁଟେ ପାରାଲିସିସ୍ ପେସେଣ୍ଟକେ ନେଇକିରି ଯିବାର ଲାଗି ମିନିମମ୍ ଦୁଇ ଜଣକର ଦରକାର ପଡସି। ତାର ସାଙ୍ଗେ ଟ୍ରାନ୍ସପୋର୍ଟ ଲାଗି ଗୁଟେ ବାଇକ୍ କିମ୍ବା ଗାଡି ଭଡା କରିକିରି ନେବାରକେ ପଡସି, ଯେନ୍ଥିର୍ ଲାଗି କି ବହୁତ ଜଣକର କେସରେ ରିହେବିଲିଟେସନ ସେଣ୍ଟରକେ ନେଇକିରି ଏକ୍ସରସାଇଜ, ରିହେବିଲିଟେସନ ଥେରାପି କରାବାରଟା ବହୁତ ଡିଫିକଲ୍ଟ ହେଇଯାଏସି। ସେଥିର୍ ଲାଗି ଇ ଭିଡିଓରେ ଆମେ ଡେମନଷ୍ଟ୍ରେଟ କରିଦେମୁ ପାରାଲିସିସ୍ ପେସେଣ୍ଟ ମାନଙ୍କର ଘରେ ଥାଇକିରି କେନ୍ତା ଏକ୍ସରସାଇଜ ସବୁ କରିହେବା। କେନ୍ସି ଫ୍ୟାମିଲି ମେମ୍ବର ଇ ଭିଡିଓକେ ଦେଖିକରି ତାଙ୍କର ଟାଇମ ଦେଖିକରି ଏକ୍ସରସାଇଜ କରିପାରବେ, ଯେନ୍ଥିର୍ ଲାଗି ପାରାଲିସିସ୍ ପେସେଣ୍ଟର ମସଲ ପାୱାର ଧୀରେ ଧୀରେ ଇମ୍ପ୍ରୁଭ କରବା, ସେ ଇଣ୍ଡିପେଣ୍ଡେଣ୍ଟଲି ଚାଲି ପାରବା। ତ ଚାଲୁନ୍, ଗୁଟେ ଗୁଟେ ଷ୍ଟେପ ବାଇ ଷ୍ଟେପ ସବୁ ଜିନିଷ ମୁଇଁ ବତେଇଦେମି, କେନ୍ତା କରିକରି ଏକ୍ସରସାଇଜ କରବାର ଅଛେ, କେନ୍ତା ମୁଭମେଣ୍ଟ ମାନେ କରବାର ଅଛେ। ପାରାଲିସିସ୍ ପରେ ଯେନ୍ ସାଇଡଟା ୱିକ୍ ହେଇଯାଇଥିସି, ସେ ସାଇଡର ସବୁ ଜଏଣ୍ଟ ମାନେ ଇମୋବିଲାଇଜ ବା ମୁଭମେଣ୍ଟ ନାଇଁ ହେଇକରି ଷ୍ଟିଫ୍ ହେଇଯାସି, ମାନେ ଟାଇଟ ହେଇଯାସି। ତ ପହଲା ଆମକୁ ସେ ଟାଇଟନେସକେ ଦୂର କରବାର ଅଛେ। କେନ୍ତା ଟାଇଟନେସ ଡେଭଲପ ନାଇଁ କରି ପାରବା, ସେଟାକେ ଆମକୁ ଦୂର କରବାର ଅଛେ। ତ ସେଥିର୍ ଲାଗି କାଣା କରବାରକେ ପଡବା ନା, ସବୁ ଜଏଣ୍ଟରେ ମୁଭମେଣ୍ଟ ମାନେ କରାହେସି। ଆଉ ତାର ସାଙ୍ଗେ ମସଲ ମାନେ କେତେଟା ଷ୍ଟିଫ୍ ହେଇଯାସି, ମାନେ ଟାଇଟ ହେଇଯାସି, ଯେନ୍ଥିର୍ ଲାଗି ସବୁ ଜଏଣ୍ଟରେ ଟିକେ କଣ୍ଟ୍ରାକ୍ଚର ଟାଇପର ଡେଭଲପ କରସି। କଣ୍ଟ୍ରାକ୍ଚର ମାନେ ଗୁଟେ ପାର୍ଟିକୁଲାର ପୋଜିସନରେ ରହିଯାସି। ଆପଣ ମାନେ ଦେଖିଥିବେ, ଯେନ୍ ମାନଙ୍କର ପାରାଲିସିସ୍ ଥିସି, ବହୁତ ଦିନ ଗଲା ପରେ ହାତଟା ଇ ପୋଜିସନରେ ରହିଯାସି। କୁହନି ନୁ ବେଣ୍ଡ ହେଇଯିବା, ମୁଠନି ନୁ ବି ଏନ୍ତା ବେଣ୍ଡ ହେଇଯିବା, ଆଙ୍ଗୁଠ ମାନେ ଭିତର ଆଡକେ ଢୁକି ଯାଇଥିସି। ତ ଇ ଜିନିଷଟାକେ ବି ଆମକୁ ପ୍ରିଭେଣ୍ଟ କରବାର ଅଛେ ସବୁ ଜଏଣ୍ଟରେ ପେସିଭ ମୁଭମେଣ୍ଟ କରି କରି, ମାନେ ଅଲଗା ଲୋକ ଗୁଟେ ପାରାଲିସିସ୍ ପେସେଣ୍ଟର ଜଏଣ୍ଟକେ ମୁଭମେଣ୍ଟ କରାବେ। ତ ସବୁ ଜଏଣ୍ଟରେ କେନ୍ କେନ୍ ପ୍ରକାର ମୁଭମେଣ୍ଟ ହେସି, କେନ୍ତା କରି ଆମେ ମୁଭମେଣ୍ଟ ମାନେ କରି ପାରମା, ମୁଇଁ ଦେଖେଇ ଦଉ। ଖନ୍ ଜଏଣ୍ଟରେ ସବୁନୁ ବେଶୀ ଜଏଣ୍ଟଟା ଷ୍ଟିଫ୍ ହେବାର ଚାନ୍ସ ଥିସି। ତ ସେଥିର୍ ଲାଗି ଖନ୍‌ର ଯେତେ ପ୍ରକାର ମୁଭମେଣ୍ଟ ଅଛେ, ସେତକି ଡିରେକ୍ସନରେ ଆମକୁ ମୁଭ କରାବାର ଅଛେ। ପହଲା ଖନ୍‌କେ ଉପର କରବେ, ତାପରେ ତଲ କରବେ, ଏଟାକେ ଆଗକେ କରବେ, ପଛକେ କରବେ। ଇ ଚାରଟା ମୁଭମେଣ୍ଟକେ ମିନିମମ୍ 10 ଥର ଲେଖା ରିପିଟ କରବେ। ତାପରେ କୁହନିରେ ଭିତର ଆଡ଼କେ ନେବେ, ବାହାର ଆଡ଼କେ ଏନ୍ତା ଆନବେ, ଫେର ଭିତରକେ ନେବେ, ବାହାର ଆଡ଼କେ ଆନବେ। ଇଟାକେ ବି 10 ଥର ରିପିଟ କରବାର ଅଛେ। ଇ ଜଏଣ୍ଟଟା ସବୁନୁ ଇମ୍ପୋର୍ଟାଣ୍ଟ ହେ। କେନ୍ ହେଲା ଯେ କି ଇଟା ଏନ୍ତା ବେଣ୍ଡ ହେଇଯିବାର ଚାନ୍ସ ରହେସି। ତ ବେଣ୍ଡ ହେଲେ ଇ ମସଲଟା ଟାଇଟ ହେଇଯାସି, ଯେନ୍ଟା ବାଇସେପ ମସଲ କହେସନ୍, ସେଟା ଟାଇଟ ହେଇଯାସି। ସେଥିର୍ ଲାଗି ଆମକୁ ଇ ଆଡ଼କେ ବେଶୀ ପ୍ରେସର ଦେବାର୍‌କେ ପଡସି, ଯେତେବେଲେ ପାରାଲିସିସଟା ଲଙ୍ଗ ଷ୍ଟାଣ୍ଡିଂ ହେଇଯାଇଥିସି। ମୁଠେନରେ ସବୁ ଉପର ତଲ, ଉପର ତଲ ଏଟା କରବେ 10-10 ଥର। ତାପରେ କିନ୍ଦରାବେ, ମୁଠନିକେ କିନ୍ଦରାବେ, ଇ ଜଏଣ୍ଟକେ ଫିକ୍ସ କରବେ, ଆଙ୍ଗୁଠ ମାନକୁ ଉପର ତଲ କରବେ। ସବୁ ଆଙ୍ଗୁଠକେ ଧରି କରି ଉପର ତଲ କରବେ, ମୂଲା ଆଙ୍ଗୁଠକେ ବି ଉପର ତଲ କରବେ। ଏଟା ଏକା ଥରକେ ବି ସବୁକେ ଧରି କରି ଉପର ତଲ କରି ପାରବେ। ତାପରେ ଗୋଡ଼ର ଜଏଣ୍ଟ ମାନକୁ ମୁଭମେଣ୍ଟ କରାବାର ଅଛେ। ଗୋଡ଼ର ପହଲା ଜଙ୍ଘ ଜାଗାରେ ଆମକୁ ଉପରକେ ଏନ୍ତା କରବାର ଅଛେ, ତଲକେ କରବାର ଅଛେ, ଉପରକେ ତଲକେ। ଇଟା କଲେ ଜଙ୍ଘର ବି ଆଉ ଆଣ୍ଠୁର ବି ଜଏଣ୍ଟ ମୁଭମେଣ୍ଟ ଏକାଥରକେ ସାଇମଲଟେନିୟସଲି ହେଇଯିବା। ତାର ସାଙ୍ଗେ ଇଟାକେ ବାହାର ଆଡ଼କେ ନେବେ, ତାପରେ ଭିତର ଆଡ଼କେ ନେବେ। ଆଣ୍ଠୁଟା ସିଧା ଥିବା, ବାହାରକେ ଭିତରକେ ନଉଥିବେ। ତାରପରେ ଆମକୁ ଏଙ୍କଲ ଜଏଣ୍ଟକେ ମୁଭମେଣ୍ଟ କରବାର ଅଛେ। ଏଙ୍କଲ ଜଏଣ୍ଟକେ ଆମେ ମାନେ ଆଣ୍ଠୁନୁ ବେଣ୍ଡ କରିଦେବେ, ପୁରାଟାକେ ଏନ୍ତା ଧରବେ, ଉପରକେ କରବେ, ତଲକେ, ଉପରକେ, ତଲକେ, ଏନ୍ତା ମୁଭମେଣ୍ଟ ମାନେ ସବୁ 10 ଥର ଲେଖା ରିପିଟ କରବାର ଅଛେ। ତାପରେ ବସେଇ କରି ଆମକୁ ବାଲାନ୍ସ ଟ୍ରେନିଂ ଦେବାର ଅଛେ। ପେସେଣ୍ଟକେ ଗୁଟେ ଖଟର ସାଇଡରେ କିମ୍ବା ଚେୟାରରେ ବସେଇ ଦେବେ, ଆଉ ତାହାକେ ୱେଟଟାକେ ଟିକେ ଶିଫ୍ଟ କରବାର ଅଛେ, ଘେ ଡେବ୍ରି ସାଇଡ, ଘେ ଭୁଜନି ସାଇଡ। ଏନ୍ତା କରି କରି ବେଡର ଏଜରେ ବସେଇ କରି ଏଟାକେ କରବାର ଅଛେ। ବେଡରେ ଗୋଡ଼କେ ଝୁଲେଇ କରି ବସାବେ, ତାରପରେ ଗୁଟେ ସାଇଡକେ ତାକୁ ଟିଲ୍ଟ କରିଦେବେ। ଟିଲ୍ଟ ମାନେ ଟିକେ ଟେଢା କରିଦେବେ ନିଜର ସପୋର୍ଟରେ। ଯେନ୍ ସାଇଡ୍ ପାରାଲାଇଜ ସାଇଡ୍ ଥିବା, ସେ ସାଇଡ୍ କେ ବେଶୀ ଆମକୁ ଇମ୍ପୋର୍ଟାନ୍ସ ଦେବାର ଅଛେ। ଏନ୍ତା କରିକି ରଖବେ 10 ସେକେଣ୍ଡ, ତାପରେ ସିଧା କରିଦେବେ। ତାପରେ ଏନ୍ ଆର ସାଇଡ୍ କେ ଏନ୍ତା କରିକି ରଖବେ, 10 ସେକେଣ୍ଡ, ତାପରେ ସିଧା କରିଦେବେ। ଦୁହି ସାଇଡ୍ ରେ 10-10 ଥର ଲେଖା ରିପିଟ କରବେ। ଆଉ ଇତାର ସାଙ୍ଗେ ପାଖେ କେନ୍ସି ଛୋଟ ଛୋଟ ଜିନିଷ ରଖିଦେବେ, ଗ୍ଲାସ ହଉ, ମଗ ହଉ, ଯେନ୍ ସାଇଡ୍ ପାରାଲିସିସ୍ ହେଇଛେ ସେ ସାଇଡ୍ ରେ ରଖିଦେବେ। ଆଉ ପେସେଣ୍ଟ କେ ସେ ଜିନିଷ କେ ଧରବାର ଲାଗି ଚେଷ୍ଟା କରବାର ଲାଗି କହେବେ। ଏନ୍ତା ପାଖେ ଜିନିଷ ରଖିଦେଲେ ତାହାକେ ଧରିକିରି ଉଠାବାର ଲାଗି କହେବେ। ଯେନ୍ସି କାମ ବି ପର୍ପସଫୁଲ କାମ କରାଲେ ପେସେଣ୍ଟ ର ଯେନ୍ ସାଇଡ୍ ପାରାଲାଇଜ ହେଇଥିବା ସେଟା ଟିକେ ଭଲସେ ଡେଭଲପମେଣ୍ଟ ହେସି। ତାରପରେ ହାତ ଲାଗି ଖାଲି କେତେଟା ସ୍ପେସିଆଲ ଏକ୍ସରସାଇଜ ଅଛେ। ହାତରେ ଗୁଟେ ସ୍ମାଇଲି ବଲ୍ ସେଟା ନେଇକିରି ତାହାକୁ ଚିପବାର ଲାଗି କହେବେ। ବଲ୍ ଚିପୁଥିବେ, ଛାଡୁଥିବେ, ଚିପୁଥିବେ, ଛାଡୁଥିବେ, ଇଟା କରିପାରବେ। ତାର ସାଙ୍ଗେ ଛୋଟ ଛୋଟ ମସଲ ମାନଙ୍କର ମୁଭମେଣ୍ଟ ହେବାର ଲାଗି ପାଖେ କଏନ ପକେଇଦେବେ, ସେଟାକେ ବେଟବାର ଲାଗି କହେବେ। ତାରପରେ ମୂଲା ଆଙ୍ଗୁଠ ଥି ସବୁ ଆଙ୍ଗୁଠ ମାନକୁ ଟଚ୍ କରାବାର ଲାଗି କହେବେ। ଧୀରେ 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 ସ୍ପିଡ ବଢ଼େଇ ପାରବେ। ତାପରେ ବସିକରି ଉଠବାର ଲାଗି ଚେଷ୍ଟା କରାବେ। ଆଇଦର ଚେୟାର ରେ କିମ୍ବା ବେଡ ରେ ବସବେ, ତଲେ ଗୋଡ଼ ଥାପବେ, ଆପଣ ନିଜେ ସପୋର୍ଟ ଦେବେ, ତାର ସାଙ୍ଗେ ଉଠାବାର କେ ଚେଷ୍ଟା କରବେ। ତା ହାତ ଧରିକରି ଦୁହି ଗୋଡ଼ଟା ତଲେ କିମ୍ବା ତଲେ କିଛି ଗୁଟେ ସପୋର୍ଟ ରଖିକରି ଉଠାବାର ଲାଗି ଚେଷ୍ଟା କରବେ। ନିଜେ ସପୋର୍ଟ ଦେଇଥିବେ, ଦୁହି ଗୁଡ଼େ ଛିଆ କରାବେ। ତାରପରେ ଏଟାକେ 10-10 ଥର ଲେଖା ରିପିଟ କରବେ। ବସେଇ ଦେବେ, ତାପରେ ଫେର ସପୋର୍ଟ ଦେଇକରି ଉଠାବେ। ଏଟା ହେଇଗଲା ପରେ ଦୁହି ସାଇଡ ଏଥିରେ ସପୋର୍ଟ ଦିଆ ହଉଛେ। ତାରପରେ ଯେତକି ବେଲେ ଠିଆ କରବେ, ଗୁଟେ ସାଇଡ ୱେଟ ଅନଇଭେନ କରବାର ଅଛେ, ମାନେ ଗୁଟେ ସାଇଡ ପ୍ରେସର ବେଶୀ ଦେବେ ଆଉ ଗୁଟେ ସାଇଡ କମ ଦେବେ। ଯେନ୍ ସାଇଡ ପାରାଲିସିସ୍ ଅଛେ, ସେ ସାଇଡ ରେ ଧୀରେ ଧୀରେ ୱେଟ ବିୟର କରାବାର ଅଛେ। ଏଟା କେନ୍ତା କରି କରବେ? ଯେନ୍ ସାଇଡ ପାରାଲିସିସ୍ ଅଛେ, ତାର ଆର ସାଇଡ ଆଣ୍ଠୁକେ ବେଣ୍ଡ କରିକରି ଠିଆ କରାବେ। ମନେ କରୁନ୍, ପେସେଣ୍ଟ ର ଲେଫ୍ଟ ସାଇଡ ପାରାଲିସିସ୍ ଅଛେ, ମାନେ ଯେତକି ବେଲେ ଠିଆ କରୁଛନ୍, ଭୁଜନି ଆଣ୍ଠୁଟାକେ ଟିକେ ବେଣ୍ଡ କରବାର ଲାଗି କହେବେ, ଯେନ୍ଥିର୍ ଲାଗି କି ୱେଟ ଟା ଆର ସାଇଡ ଶିଫ୍ଟ ହେବା, ଆଉ ସେ ସାଇଡ ଶିଫ୍ଟ ହେଲେ ମସଲଟା ଧୀରେ ଧୀରେ ଷ୍ଟ୍ରଙ୍ଗ ହେବା। ଇଟାକେ ବି 10 ଥର ଲେଖା ରିପିଟ କରବାର ଅଛେ। ତାରପରେ ଯେତେବେଲେ ସେ ସାଇଡ ମସଲଟା ଟିକେ ଟିକେ ଷ୍ଟ୍ରଙ୍ଗ ହେବାର କେ ଲାଗବା, ଇତାର ଟିକେ ମଡିଫିକେସନ କରବେ, ଉଠେଇ ଦେବେ। ତାରପରେ କାଣା କରବାର ଅଛେ? ଯେନ୍ ସାଇଡ ଠିକ କାମ କରୁଛେ, ସେ ସାଇଡ ଆଣ୍ଠୁକେ ପୁରା ଟେକବାର କେ କହେବେ। ଟେକିକିରି ରଖବେ 5ରୁ 10 ସେକେଣ୍ଡ, ତାପରେ ତଲେ ରଖିଦେବେ। ଫେର ଉପରକେ ଉଠାବାର ଲାଗି କହେବେ, ରଖବେ 5ରୁ 10 ସେକେଣ୍ଡ, ତଲେ ରଖିଦେବେ। ସେମ୍ ପ୍ରୋସିଜିଓରଟା ରିପିଟ କରବାର ଅଛେ। ଇଟା ସବୁ କରଲା ପରେ ପେସେଣ୍ଟ କେ ଧରିକରି ଧୀରେ ଧୀରେ ଚଲାବାର କେ ଚେଷ୍ଟା କରବେ। ଆଇଦର ନିଜେ ସପୋର୍ଟ ଦେବେ, ନହେଲେ ୱାକର ମିଲୁଛେ, ୱାକର ରେ ଦୁହି ହାତେ ଧରିକରି ଆପଣ ସାଇଡ ରେ ଥିବେ, ଧୀରେ ଧୀରେ ଘର ଭିତରେ ଚଲାବାର ଲାଗି ଚେଷ୍ଟା କରବେ। ତାରପରେ ସେ ଟିକେ ଟିକେ ଚାଲି ପାରଲା ପରେ ଆପଣ ମାନେ ତାକୁ ଘର ବାହାରେ ବି ଚଲେଇ ପାରବେ। ଯଦି ଏକ୍ସରସାଇଜ କଲା ଟାଇମ ରେ କାହାର ଯଦି ପେନ୍ ବଢ଼ି ଯାଉଛେ କି ବସିକରି ଉଠଲା ଟାଇମ ରେ ମୁଡ ବେଶୀ କିନ୍ଦରଉଛେ, ତ ଏକ୍ସରସାଇଜ କେ ବନ୍ଦ କରବେ। ଇ ଯେନ୍ ଏକ୍ସରସାଇଜ ମାନେ ଅଛେ, ଏଟା ଘରୁଆ ଏକ୍ସରସାଇଜ ହେ। ଯଦି ଫିଜିଓଥେରାପି ସେଣ୍ଟର ଅଛେ, ସେନକେ ଯାଇକରି ନିହାତି କରାବେ।